ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫିର୍ ଥରେ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆଜି ଆମେ ପାଷ୍ଟ ଟେନ୍ସର ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ପଢ଼୍ମା, ଯେନ୍ଥିରେ ଆମେ ତାର୍ ଷ୍ଟ୍ରକ୍ଚର୍କେ ଶିଖ୍ମା, ବାକ୍ୟ କେନ୍ତା ବନ୍ସି, ନେଗେଟିଭ୍ରେ କେନ୍ତା ହେବା, ଇଣ୍ଟରୋଗେଟିଭ୍ରେ କେନ୍ତା ହେବା, ନେଗେଟିଭ୍ ଇଣ୍ଟରୋଗେଟିଭ୍ରେ ବାକ୍ୟଟା କେନ୍ ପ୍ରକାର ଷ୍ଟ୍ରକ୍ଚର୍ ହେବା, ସେଟା ଆମେ ଦେଖମା। ଆଉ ଇ ବାକ୍ୟଟା ଆମେ କେନ୍ ଜାଗାରେ ପ୍ରୟୋଗ କରସୁଁ, କେନ୍ ଜାଗାନ କେନ୍ ପ୍ରକାର କଥା ହେଲେ ଆମେ ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କରି କରି ଅନୁବାଦ କରସୁଁ। ତ ଚାଲ ଷ୍ଟାର୍ଟ କର୍ମା। Past tense. ଦେଖ, ପାଷ୍ଟ ଟେନ୍ସଟା ଆମର ଥିଲା କାଣା? ଚାର୍ ପ୍ରକାର। ପହେଲାଟା କାଣା ଥିଲା? Simple past tense. ଦୁଇ ନମ୍ବରଟା ଥିଲା past progressive or continuous tense. ତିନ୍ ନମ୍ବରଟା ଥିଲା ପାଷ୍ଟ ପରଫେକ୍ଟ ଟେନ୍ସ, ଯେନ୍ଟା ଆମେ ପ୍ରିଭିୟସ୍ କ୍ଲାସ୍ରେ ପଢ଼ି ସାରିଛୁଁ। ଦେନ୍ ଆଜି ଆମେ ପଢ଼୍ମା କାଣା? Past perfect progressive. ନାଁ ପୁରା ବହୁତ ଲମ୍ବା ଚଉଡ଼ା ହେ, ଅର୍ କଣ୍ଟିନ୍ୟୁଅସ୍ ଟେନ୍ସ। ତ past perfect progressive or continuous tense କେନ୍ ସମିଆର୍ ଲାଗି ଆମେ ବ୍ୟବହାର କରସୁଁ? ଦେଖ, ପାଷ୍ଟ ଟେନ୍ସଟା ହଉଛି ଆମର କାଣା? ଅତୀତ ସମୟର୍ ଲାଗି ଆମେ ପାଷ୍ଟ ଟେନ୍ସକେ ବ୍ୟବହାର କରସୁଁ। ଅତୀତ ସମୟର୍ ଲାଗି ଆମେ କାଣା କରସୁଁ? ପାଷ୍ଟ ଟେନ୍ସକେ ବ୍ୟବହାର କରସୁଁ। Past tense. ତ ପାଷ୍ଟ ଟେନ୍ସର ଲାଷ୍ଟ ଆଉ ଯେନ୍ଟା 4 ନମ୍ବର ଟାଇପ୍ ହେ, ସେଟା ହେଲା ଆମର ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ଟେନ୍ସ। ତ ଇ ପାଷ୍ଟ ପରଫେକ୍ଟ ଆଉ ପାଷ୍ଟ ପ୍ରୋଗ୍ରେସିଭ୍ ଟେନ୍ସ, ଇଟା ଦୁଇଟା ଇନ ଅଛନ୍। ଯେନ୍ତା ମୁଇଁ ପ୍ରେଜେଣ୍ଟ ଟେନ୍ସରେ ବି ତମକେ ବତେଇଥିନି ଯେ ପ୍ରେଜେଣ୍ଟ ଟେନ୍ସରେ ବି ଯେନ୍ ପ୍ରେଜେଣ୍ଟ ପରଫେକ୍ଟ ଆଉ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସ ଦୁଇଟା କମ୍ବାଇନ୍ ହେଇକରି କାଣା ବନସି? ପ୍ରେଜେଣ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ବନସି। ସେନ୍ତା ଆଜି କାଣା ହେବା? ଇ ପାଷ୍ଟ ପରଫେକ୍ଟ ଆଉ ପାଷ୍ଟ ପ୍ରୋଗ୍ରେସିଭ୍ ଟେନ୍ସ ଦୁଇଟା ମିଶିକରି ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ଟେନ୍ସଟା ଆମେ ପଢ଼ସୁଁ। ପାଷ୍ଟ ପରଫେକ୍ଟରେ ଆମେ କାଣା ଜାନସୁଁ? Complete action. କେନ୍ସି ବି କାମଟା କାଣା ପୁରା କମ୍ପ୍ଲିଟ୍ ହେଇଯାଇଥିସି ନ, ସେ ଜାଗାନ ଆମେ ପାଷ୍ଟ ପରଫେକ୍ଟକେ ଲଗାସୁଁ। ଆଉ ଦୁଇଟା ଆକ୍ସନ୍ ଲାଗି ଆମେ ପାଷ୍ଟ ପରଫେକ୍ଟକେ ଲଗାସୁଁ। ଯେନ୍ ଜାଗାନ ଗୁଟେ ବି କମ୍ପ୍ଲିଟ୍ ହେଇଯାଇଥିବା ନ, ଆଉ ଗୁଟେ ବି ଇତାର୍ ପରେ ଗୁଟେ, ଠିକ୍ ଇତାର୍ ପରେ ଇଟା ଗୁଟେ କମ୍ପ୍ଲିଟ୍ ହେଇଥିବା। ତ ଗୁଟେ ଲଙ୍ଗ୍ ଆକ୍ସନ୍ ଥିବା, ଯେନ୍ତା ସୁଇମିଂ, ରିଡ଼ିଂ, ସ୍ଲିପିଂ, ଇଟା ମାନେ ଟିକେ ଲମ୍ବା ଲମ୍ବା କାମ୍ ମାନେ। ସର୍ଟ ଆକ୍ସନ୍ ଥିବା, ଯେନ୍ତା ପହଞ୍ଚିଲେ, ଆସଲେ, କଥା ହେଲେ, ଗଲେ, ଇଟା କାଣା ସର୍ଟ ଫର୍ମରେ ଗୁଟେ ଗୁଟେ ସେକେଣ୍ଡରେ ଇ କାମ୍ ମାନେ ହେଇଯାଏସି। ତ ଲଙ୍ଗ୍ ଆକ୍ସନ୍ଟା ବାଦରେ ଆସୁ କି ଲଙ୍ଗ୍ ଆକ୍ସନ୍ଟା ଆଗରେ ଆସୁ, ମାନେ ସର୍ଟ ବି ଆଗରେ ଆସୁ କିମ୍ବା ସର୍ଟ ଆକ୍ସନ୍ଟା ପଛେ ଆସୁ, ସବୁବେଲେ ଇ ଦୁହିଟା ହିଁ ମାନେ ଦୁହିଟା ସାଙ୍ଗେ ରିଲେଟ୍ ରହେବେ। ଆଉ କାଣା ହେବା ଯେ ଦୁହିଟା ଜାଗାନ ଦୁଇଟା କାମ୍ ଯେତେବେଲେ ଗୁଟେ ହେଲା ପରେ ଗୁଟେ ହେବା କିମ୍ବା ଗୁଟେ ଲଙ୍ଗ୍ କାମ୍ଟେ ଗୁଟେ ସର୍ଟ କାମ୍ ହେଲା ପରେ ହେବା ବେଲେ ସେ ଜାଗାନ ଆମେ ପାଷ୍ଟ ପରଫେକ୍ଟ ବ୍ୟବହାର କରସୁଁ, ଯେନ ହେଇଥିଲେ। ସେନ୍ତା ପ୍ରୋଗ୍ରେସିଭ୍ ଯେତେବେଲେ ଆମେ କହେସୁଁ, ପ୍ରୋଗ୍ରେସିଭ୍ରେ କାଣା ହେବା? ଗୁଟେ କାମ୍ଟେ କେନ୍ ଆମର୍ ଅତୀତ କାଲରେ କେନ୍ ଜାଗାନ ଗୁଟେ ଷ୍ଟାର୍ଟ ହେଇଛି, ଷ୍ଟାର୍ଟ ହେଇ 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 କିଛି ସମିଆ ତକ୍ ତାର୍ ମାନେ ଚଲିଛି। ସେଟା କେତେ ଦୂର ତକ୍ ଚଲିଛେ ଯେ ଆଉ ଗୁଟେ ଯେନ୍ ଆକ୍ସନ୍ଟା ଅଛେ, ସେ ଆକ୍ସନ୍ ହେବାର୍ ତକ୍। ଗୁଟେ କାମଟେ ଷ୍ଟାର୍ଟ ହେଇକରି ଗୁଟେ ଲମ୍ବା ଟାଇମ୍, ଗୁଟେ ଲଙ୍ଗ୍ ଟାଇମ୍ ତକ୍ ସେ କାମଟା କାଣା ହେଇଛେ, କଣ୍ଟିନ୍ୟୁ ଅଛେ। ଦେନ୍ ଆଉ ଗୁଟେ କାମ୍ ହେବାର୍ ତକ୍ ସେଟା କଣ୍ଟିନ୍ୟୁ ଅଛେ। ଲେକିନ୍ କେତେବେଲ୍ ତକ୍ ସେଟା ଚଲବା, ଆଉ କେତେବେଲ୍ ସେଟା ଚଲିକରି ବନ୍ଦ ହେବାର୍, ସେଟା ଆମେ ଇନଫର୍ମେସନ୍ ନି ପାଇ। ଆମେ ଖାଲି ଏତ୍କି ଜାନିଛୁଁ ଯେ ଇଟା ଆମର୍ ପାଷ୍ଟ ଟାଇମ୍ ଏ। ଇ ସମିଆରେ ଗୁଟେ ଆକ୍ସନ୍ଟା, ଲଙ୍ଗ୍ ଆକ୍ସନ୍ଟା, ଲଙ୍ଗ୍ ଆକ୍ସନ୍ ବେଲେ ରିଡ଼ିଂ ହେଇଗଲା, ସୁଇମିଂ ହେଇଗଲା, ସ୍ଲିପିଂ ହେଇଗଲା, ୱାର୍କିଂ ହେଇଗଲା, ଲମ୍ବା ଲମ୍ବା କାମ୍ ଏ। ତ ଟିକେ ଯେନ୍ଟା ଟାଇମ୍ ନେସି, ତ ସେ କାମଟା କାଣା ଷ୍ଟାର୍ଟ ହେଇଛେ, ଆଉ ଗୁଟେ ସମିଆ ତକ୍ ସେଟା ଚାଲିଛେ, କିନ୍ତୁ କେତେବେଲେ ସେଟା ଷ୍ଟପ୍ ହେଇଛେ, ଆମେ ନି ଜାନି। କିନ୍ତୁ ଏତ୍କି ଇଟା ଯେ ଗୁଟେ ଆକ୍ସନ୍ ହେବାର୍ ତକ୍ ତାର୍ ମାନେ ସେଟା ଚଲିଛେ, ଆଉ ଗୁଟେ ଆକ୍ସନ୍, ଛୋଟିଆ ଆକ୍ସନ୍ ହଉ କି ଲମ୍ବା ଆକ୍ସନ୍ ହଉ, ଗୁଟେ ଆକ୍ସନ୍ ହେବାର୍ ତକ୍ ସେ କାମଟା ଚଲିଛେ। କେଭେ ଏଇଟା ଚାଲିଛେ? ଯେନ୍ଟା ଅତୀତ ସମୟାଥି, ମାନେ ବିତି ଯାଇଥିବାର ସମୟାଥି ତାର୍ ମାନେ ଚାଲୁଥିଲା। ଫର୍ ଏକ୍ଜାମ୍ପଲ୍, ମୁଇଁ ପଢ଼ୁଥିଲି ବେଲେ ମୁଇଁ 2 ଘଣ୍ଟା ତକ୍ ପଢ଼୍ଲି। ମୁଇଁ କାଣା କଲି? ମୁଇଁ 2 ଘଣ୍ଟା ତକ୍ ପଢ଼୍ଲି। ତ I had been studying for 2 hours. ଯେ ମୁଇଁ ପାଷ୍ଟରେ ଗୁଟେ କାମକେ, ଏଟା ପାଷ୍ଟ ସମୟ ଏ, ସେ କାମକେ ମୁଇଁ କାଣା କର୍ନି, ଷ୍ଟାର୍ଟ କର୍ନି, ଆଉ ସେଟା ଗୁଟେ ଲମ୍ବା ଟାଇମ୍ ତକ୍ ଚାଲଲା, ଲଙ୍ଗ୍ ଟାଇମ୍ ତକ୍ ଚାଲଲା। କେତେ ଟାଇମ୍ ତକ୍ ଚାଲଲା? 2 ଘଣ୍ଟା ତକ୍ ଚାଲଲା। 2 ଘଣ୍ଟା ତକ୍ ଚାଲଲା। ଆଉ ସେଟା 2 ଘଣ୍ଟା ପରେ ବନ୍ଦ ହେଲା କି କାଣା ହେଲା ଆମେ ନି ଜାନି, ବଟ୍ ଆଉ ଗୁଟେ ଆକ୍ସନ୍ ହେବାର୍ ତକ୍, ଆଉ ଗୁଟେ ଆକ୍ସନ୍ ହେବାର୍ ତକ୍ ସେ କାମଟା କାଣା ହେଲା? ସେ କାମଟା ଲମ୍ବା, ତାର୍ ମାନେ ଅତୀତ କାଲରେ ଚାଲିଥିଲା। ହେଲା? ତ I had been studying for 2, ମୁଇଁ କାଣା କଲି, ମୁଇଁ 2 ଘଣ୍ଟା ତକ୍ ପଢ଼ିଛେଁ, ବୋଇଲେ ମୁଇଁ ଗୁଟେ କାମକେ 2 ଘଣ୍ଟା ଆଗରୁ ଷ୍ଟାର୍ଟ କର୍ନି, ଫେର୍ ଧୀରେ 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 ମୁଇଁ ସେଟାକେ ପଢ଼୍ଲି। ମୁଇଁ ପଢ଼୍ଲି, ଆଉ ଗୁଟେ ଆକ୍ସନ୍ ହେବାର୍ ତକ୍, ଯେତ୍କି ମାନେ ଭାବିଦିଅ ଯେ ଗୁଟେ, ଆମେ ଯଦି ଗୁଟେ ଅନୁମାନ ଲଗାମା ବୋଇଲେ 2 ଘଣ୍ଟା ତକ୍ ମୁଇଁ ପଢ଼ିଛେଁ, ଆଉ 2 ଘଣ୍ଟା ତକ୍ ପଢ଼୍ଲି। ଇଟା ସବୁ ଅତୀତର ସମୟରେ କହୁଛେଁ, ଯେନ୍ତା ଗତକାଲି ହେଇଗଲା କି ଆଗରେ ହେଇଗଲା, ତମେ କେନ୍ସି ଇନସିଡେଣ୍ଟକେ ତମେ ଦେଖାଲ କି ମୁଇଁ I had been sleeping for 8 hours. କାଣା କହେଲା? I had been sleeping for EIGHT 8 hours. ତ ମୁଇଁ 8 ଘଣ୍ଟା ଲାଗି ଶୁଇନି। ତ ମୋର୍ ଶୁଇବାର କାମଟା ଗୁଟେ ଜାଗାନ, ଗୁଟେ ପଏଣ୍ଟ ଅଫ୍ ଟାଇମ୍ରେ ଷ୍ଟାର୍ଟ ହେଲା, ଆଉ ଗୁଟେ ଟାଇମ୍ ତକ୍ ଚାଲଲା, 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 ଯେ ମୁଇଁ ସ୍ଲିପିଂ ପରେ ତ ମୁଇଁ ଉଠମି ନା, ଫିର୍ ମୁଇଁ ଶୁଇ ସାରଲା ପରେ ଉଠମି। ତ ଇ କାମଟା କାଣା ଅତୀତ କାଲରେ ଏନ୍ତା ଚାଲୁଥିଲା, ଆଉ କେତେ ଟାଇମ୍ ତକ୍ ଆଉ ଗୁଟେ ଆକ୍ସନ୍ ହେବାର୍ ତକ୍ ତାର୍ ମାନେ ସେଟା ଚାଲିଥିଲା। ତ ଯେନ୍ ଜାଗାନ ଗୁଟେ ଅତୀତର କଥା କହୁଛୁ ଆମେ, ଆମର୍ ଗତକାଲି, ମାନେ, କି ଗଲା ବର୍ଷ, କି ଗଲା ମାସେ, କି ଯେନ୍ ସମୟରେ ଆମେ ଅଛେ, ଭାବିଦିଅ ମୁଇଁ 10 ତାରିଖରେ ଅଛେଁ ବୋଇଲେ ମୁଇଁ 9 ତାରିଖର କଥା କହୁଛେଁ, ମୁଇଁ 8 ତାରିଖର କଥା କହୁଛେଁ, ମୁଇଁ 7 ତାରିଖର କଥା କହୁଛେଁ, ମୋର୍ ପଛର୍ ସମୟାର କଥା କହୁଛେଁ। ମୁଇଁ ଆଗର୍ ସମୟାର କଥା ନି କହେବାର୍, ମୁଇଁ ପଛର୍ ସମୟାର କଥା କହୁଛେଁ ଯେ ମୁଇଁ ଗତକାଲି ହଉ କି ମାନେ 2-4 ଦିନ ଆଗନୁ ହଉ କି ମାସେକର ଆଗନୁ ହଉ, ମୁଇଁ ଇ କାମଟା ଏତ୍କି ସମୟ ତକ୍ କରୁଥିଲି। ବୋଇଲେ ଆମେ ଯେତେବେଲେ ଗୁଟେ ଆକ୍ସନ୍ଟେ ଯଦି ଆମେ ଲଙ୍ଗ୍ ଟାଇମ୍ ତକ୍ ପାଷ୍ଟରେ କରୁଥିନା, ପାଷ୍ଟ ବୋଇଲେ ଆମର୍ ଅତୀତରେ ଆମେ ଯଦି କରୁଥିନା, ତ ସେ ଜାଗାନ କାଣା ହେସି? ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ଆମେ ବ୍ୟବହାର କରସୁଁ। ଆଉ ସେଟା କେତେବେଲେ ତକ୍ ଚାଲସି? ହେଲା, ଟିଲ୍ ସେକେଣ୍ଡ ଆକ୍ସନ୍ କି 2 ନମ୍ବର ଆକ୍ସନ୍ଟା, ସେକେଣ୍ଡ ଆକ୍ସନ୍ ତକ୍ ସେଟା ଚାଲସି। ତ ମାନେ ଚାଲୁଥିଲା। ତ କେତେବେଲେ ସେଟା ବନ୍ଦ ହେଇଛେ ଆମେ ନି ଜାନୁ, କିନ୍ତୁ ଗୁଟେ ପଏଣ୍ଟରୁ ଷ୍ଟାର୍ଟ ହେଲା ଆଉ ଗୁଟେ ପଏଣ୍ଟ ତକ୍ ସେଟା କଣ୍ଟିନ୍ୟୁ କଲା। ହେଲା, ତ ସେ ଜାଗାନ ଆମେ କାଣା କରସୁଁ? ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ବା କଣ୍ଟିନ୍ୟୁଅସ୍ ଟେନ୍ସକେ ଆମେ ବ୍ୟବହାର କରସୁଁ। I had I had been working last 2 years। ଅର୍ଥାତ୍ ମୁଇଁ 2 ବରଷ ଆଗନୁ ମୋର୍ ଅତୀତ କାଲରେ ଗୁଟେ କାମକେ କରୁଥିଲି, ଆଉ ଗୁଟେ କାମକେ ମୁଇଁ କରୁଥିଲି, ତାରପରେ ସେ କାମକେ ମୁଇଁ କମ୍ ସେ କମ୍ 2 ବରଷ ତକ୍ କରିଛେଁ। ତ 2 ବରଷ ପରେ ତ ଫିର୍ ମୁଇଁ ଆଉ ଗୁଟେ କାମ କରମି। ତ ଇଟା କାଣା ହେଲା? ଇଏ ପାଷ୍ଟରେ ଷ୍ଟାର୍ଟ ହେଇକରି ପାଷ୍ଟରେ ଏକା ଗୁଟେ ଲମ୍ବା ଟାଇମ୍ ତକ୍ ଚାଲିଛେ। ଅତୀତ କାଲରେ ଷ୍ଟାର୍ଟ ହେଇକରି ଅତୀତ କାଲ ତକ୍ ବହୁତ, ମାନେ ସେ ସମୟ ତକ୍ ସେ ଚାଲିଛେ, 2 ବରଷ ତକ୍ ସେ କାମ କରିଛେ। କେତେବେଲେ ତକ୍? ନୂଆ କାମ ହେବାର୍ ତକ୍। ତ ସେଟା ଗୁଟେ, ଇ ୱାର୍କିଂଟା ଗୁଟେ ଇନ ଲମ୍ବା ଟାଇମ୍ ଏ। ତ ଇନ ସବୁବେଲେ ଆମେ କାଣା ଲଙ୍ଗ୍ ଆକ୍ସନ୍ର କଥା କହୁଛୁଁ, ଗୁଟେ ଲମ୍ବା ଯେନ୍ କାମ ହେସି, ସେ କାମର ଆମେ କଥାକେ କହୁଛୁଁ, ହେଲା। ଆଉ ଏଟା ସିଙ୍ଗଲ୍ ଆକ୍ସନ୍ ଏ। ସିଙ୍ଗଲ୍ ଆକ୍ସନ୍ ବେଲେ କାଣା ଇନ? ଆକ୍ସନ୍ଟା କାଣା ହଉଛେ ଇନ? ୱାର୍କିଂ ଏ। ଖାଲି ଆମର୍ କାମଟା କାଣା ଏ? କାମ କରବାରଟା ଏ। ତ ଏଇ କାମ କରବାରଟା ଇନ ଗୁଟେ ଅଛେ, କିନ୍ତୁ ଇନ ସୂଚନା ଆମକେ ଦଉଛି, ଆମେ ଇନଫରମେସନ୍ ପାଉଛୁଁ ଯେ ଇଟା ଆଉ ଗୁଟେ ପାଷ୍ଟରେ କାମ ଷ୍ଟାର୍ଟ ହେବାର୍ ତକ୍ ସେ ଗୁସିଆଟା କାଣା କରିଛେ? 2 ବରଷ ତକ୍ କାମ କରିଛେ। ତ 2 ବରଷ ପରେ ଫିର୍ ବି ଅଲଗା ଜାଗାନ ଯାଇକରି ସେ କାମ କରିଛେ, କିନ୍ତୁ ସେ ସ୍ପେସିଫିକ୍ ଗୁଟେ କାମର ବାବଦରେ ବତଉଛେ, ଯେନ୍ଟା ସେ 2 ବରଷ ତକ୍ କାମକେ ସେ ଚଲେଇଥିଲା। ତ ଇଟା ଏନ୍ତା କାମ ମାନେ, ଯେନ୍ କାମ ମାନେ କାଣା ପାଷ୍ଟରେ ଆମର କାଣା ଲମ୍ବା ଟାଇମ୍ ତକ୍ ଟିକେ ଚଲିଥିଲା। କେତେବେଲେ ତକ୍? 2 ନମ୍ବର ଆକ୍ସନ୍ ହେବାର୍ ତକ୍। ସେ ଜାଗାନ ଆମେ ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ଆମେ ବ୍ୟବହାର କରସୁଁ, ହେଲା। I had been cooking, I had been cooking when guests arrived. ଦେଖ, ଇନ ଦେଖ ଯେ I had been working, ଅର୍ଥାତ୍ ଗୁଟେ ମୁଇଁ ଲମ୍ବା ଟାଇମ୍ ତକ୍ କାମକେ କରୁଥିଲି। କେନ୍ କାମ କରୁଥିଲି? ରାନ୍ଧବାର୍ କାମ। ମୁଇଁ ରୋଷେଇ କରୁଥିଲି। I had been cooking when, ଯେତେବେଲେ, ହେଲା, ଗେଷ୍ଟ ଆସଲେ। ତ ଗେଷ୍ଟ ଆସବାର୍ ସମୟରେ ମୁଇଁ କାଣା, ମୁଇଁ ଗୁଟେ ଲମ୍ବା ଟାଇମ୍ ଆଘନୁ ମୁଇଁ କାଣା କରୁଥିନି? ଖାନା ବନଉଥିନି, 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 ତାରପରେ ଗେଷ୍ଟ ଆସଲେ। ସେକେଣ୍ଡ ସେଣ୍ଟେନ୍ସ ଦେଖ, she had been cooking. ଆଚ୍ଛା, କୁକିଂ ରାନ୍ଧବାରଟା ତ ନେଇ ନ। She had been painting when guests arrived. ସେ କାଣା କରୁଥିଲେ ଯେ ଲମ୍ବା ଟାଇମ୍ ତକ୍ ପେଣ୍ଟିଂ କରୁଥିଲେ, ଯେତ୍କି ବେଲେ ଗେଷ୍ଟ ତାରପରେ ଆସଲେ ମଝିରେ। ତ ଇନ ଦେଖ, ଟିକେ ଗ୍ରାଫ୍ ଭଳି ଆମେ ଦେଖଉଛେଁ ଯେ ତମର କାମଟା ତାର ମାନେ କାଣା, ଇ କାମଟା ଯାଇକରି ଏତ୍କି ଦୂରେ ଯାଇକରି ସରବାର ଅଛି, କିନ୍ତୁ ତମେ କାମକେ କରି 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 ଏତ୍କି ଦୂର ତକ୍ ଆସ୍ଲନ ରାନ୍ଧବାର୍ କାମକେ। ତ ଇ ଜାଗାନ ତମର ମାନେ କୁକ୍ଟା ହଉଛି, କୁକ୍ଟା ଇନ ହଉଛି। ତାରପରେ ଇନୁ ଗେଷ୍ଟର ଏଣ୍ଟ୍ରି ହଉଛି, ଫେର୍ ଗୁଟେ ଲମ୍ବା ଟାଇମ୍ ତକ୍ ତମେ କାମ ଫେର୍ ଆଗକେ କରବ ତେଲ୍। ତ କାଣା ହଉଛି, ଗୁଟେ କାମଟେ ଲମ୍ବା ଟାଇମ୍ ତକ୍ ହଉଥିଲା ସମୟରେ ଆମେ ଫେର୍ ଛୋଟ୍ ଆକ୍ସନ୍ଟା ବି ହେବାର୍ ଦେଖଉଛୁଁ। ତ ସେ ଜାଗାନୁ ବି ଆମେ ପାଷ୍ଟ ପରଫେକ୍ଟ ଟେନ୍ସକେ ବ୍ୟବହାର କରସୁଁ। ଯେନ୍ତା I had been cooking, ଇଟା ହେଲା ଲମ୍ବା କାମ। ରାନ୍ଧବାର୍ କାମଟା 1 ମିନିଟ୍ 1 ସେକେଣ୍ଡର ନାଇଁସେ, ଇଟା ଗୁଟେ ଟାଇମ୍ ନେବା, ଘଣ୍ଟେ ନେବା, 2 ଘଣ୍ଟା ନେବା, 3 ଘଣ୍ଟା ନେବା। ଆଉ when guest arrived, କିନ୍ତୁ ଇ ଗେଷ୍ଟ ଆରାଇଭ୍ଡଟା ଇଟା କାଣା? ଗେଷ୍ଟ ଆସଲେ ବୋଇଲେ ଇଟା ହେଲା ଆମର କାଣା? ସର୍ଟ ଆକ୍ସନ୍, ଯେନ୍ଟା ଛୋଟ୍ କାମ, ସାଙ୍ଗେ ସାଙ୍ଗ ସେମାନେ ଆସିଗଲେ, ଛୋଟ୍ ଆକ୍ସନ୍ ଏ ସେଟା। ସେନ୍ତା ପେଣ୍ଟିଂଟା କାଣା? ଜଣେ ଯଦି ଚିତ୍ର ଆଙ୍କିବା ବେଲେ, ଡ୍ରଇଂ କରବା କି ପେଣ୍ଟିଂ କରବା ବେଲେ ସେ କାଣା କରବା? ସେଟା ଗୁଟେ ଲମ୍ବା ଟାଇମ୍ଟେ, ଏନ୍ତା ତ ନି କି 1 ସେକେଣ୍ଡରେ ପୁରା ପେନସିଲ୍ରେ ଧରଲା ଆଉ ଗୁଟେ ଫଟୋଟେ କାଟିଦେଲା ଜଣେ, ଏନ୍ତା ତ ନି ହୁଏ ନା, ଟାଇମ୍ ନେବା। ତ ପେଣ୍ଟିଂ ଯେହେତୁ ଟାଇମ୍ ନେବା ବେଲେ ସେ ଟାଇମ୍ଟା କାଣା ହେବା? ଗୁଟେ ପାଷ୍ଟରେ ଇଟା ଚାଲୁଥିଲା ଆଉ ସେତ୍କି ବେଲେ ତାକର୍ ଅତିଥି ଆସିଗଲେ। ତ ସିଙ୍ଗିଲ୍ ବି ଆକ୍ସନ୍ ହେବା। ଇତାର୍ ଆଗନୁ ଯେନ୍ ମୁଇଁ କହେଲି ଯେ ଇଟା କାଣା ହେଇଛେ, I had been working last 2 hours, E last 2 years. ତ ଇ ଯେନ୍ କାମଟା ସିଙ୍ଗିଲ୍ ଆକ୍ସନ୍ ଏ, ବଟ୍ ଇଟା 2 ନମ୍ବର କାମ ହେବାର୍ ତକ୍ ଇ କାମକେ ସେ ଅତୀତରେ ଚଲଉଥିଲା। ତ ତାରପରେ ଇନ କାଣା ହଉଛେ, ଇନ ଆମେ ଦେଖେଇ ଦେଇଛୁଁ ଯେ ଇ କାମଟା ଚାଲୁଥିଲା କେନ୍ କାମ ହେବାର୍ ତକ୍, ଗୁଟେ ସର୍ଟ କାମ ହେବାର୍ ତକ୍ ଗୁଟେ ଲଙ୍ଗ କାମଟେ ଚାଲୁଥିଲା। ତ ଆମେ ସର୍ଟ କାମ ଗୁଟେ ହେବାର୍ ତକ୍ ଗୁଟେ ଲମ୍ବା କାମକେ ଆମେ ଦେଖାନା, ଆଉ ଗୁଟେ ସିଙ୍ଗିଲ୍ କାମଟେ ଦୁଇ ନମ୍ବର ହେବାର୍ ତକ୍ ସେ କାମକେ ସେଟା ସେ ଜଣେ କଲା। ତ ଦୁହି ଜାଗାନ କାଣା ହେବା? Past perfect progressive or continuous tense ବ୍ୟବହାର ହେସି। କେନ୍ ଜାଗାନ? ଯେନ୍ ଜାଗାନ ଲଙ୍ଗ ୱାର୍କ ହେଲା, ସରି, ଲଙ୍ଗ ଆକ୍ସନ୍, ଲଙ୍ଗ ଆକ୍ସନ୍ ହେଲା, ଆଉ long action plus short action। ମାନେ long action plus short action। ତ ଲଙ୍ଗ ଆକ୍ସନ୍ ଏନ୍ତା ତକ୍ କର୍ମା, ଯେତ୍କି ବେଲେ ଛୋଟ୍ କାମ ହେବାର୍ ତକ୍ କରୁଥିଲା ଆମେ, ଆଉ ଲଙ୍ଗ ଆକ୍ସନ୍ ଇଟା କରୁଥିନା, ତାରପରେ ଗୁଟେ ସର୍ଟ କାମଟେ ହେଲା। ତ ସେ ଜାଗାନ ବି ଆମେ ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ବା କଣ୍ଟିନ୍ୟୁଅସ୍ ଟେନ୍ସକେ ଆମେ ବ୍ୟବହାର କରସୁଁ। ତ ଚାଲ, ଏବେ ଆମେ ଦେଖମା ଷ୍ଟ୍ରକ୍ଚର, ବାକ୍ୟର ଷ୍ଟ୍ରକ୍ଚର କେନ୍ତା ବନସି। ତ ଆମେ ପଢ଼ସୁଁ କାଣା? ଷ୍ଟେଟମେଣ୍ଟ କିମ୍ବା ଆଫର୍ମେଟିଭ୍ ଅର୍ ପଜିଟିଭ୍। I ଆମେ ନେସୁଁ, ଉଇ ନେସୁଁ, ୟୁ ନେସୁଁ, ୟୁର ପ୍ଲୁରାଲ୍ ନେସୁଁ, ହେଲା। ଆଉ ଆମେ ଦେଖସୁଁ। ତ ଆମେ ତିନିଟା ପର୍ସନ୍ ନେଇକରି ଏକ୍ଜାମ୍ପଲ୍ ଦେଖସୁଁ। ତ ପହଲା ହେସି ଆମର କାଣା? Subject plus had plus been। ଇଏ ଲଙ୍ଗ ଟାଇମ୍କେ ଦେଖାବା, ଲଙ୍ଗ ଆକ୍ସନ୍କେ ଦେଖାବା। କିଏ? ବିନ୍। ତାରପରେ ଭାର୍ବର ଫୋର୍ଥ ଫର୍ମ, ହେଲା। Subject, had plus been plus ଭାର୍ବର fourth form. I had been going. We had been going. You had been going. You had been going. They had been going. He had been going. She had been going. ତ ପ୍ରଥମ ପୁରୁଷ କର୍ତ୍ତା ସିଙ୍ଗୁଲାର, ପ୍ରଥମ ପୁରୁଷ ବହୁବଚନ, ହେଲା, ଏଟା ଆମର କର୍ତ୍ତା ମାନେ। ସବୁ ଜାଗାନ କାଣା ଲାଗିଛେ? ହେଡ୍ ଲାଗିଛେ। ଆଉ ବିନ୍ଟା ଆମର୍ ଲମ୍ବା ଟାଇମ୍, ଡ୍ୟୁରେସନ୍ ଅଫ୍ ଟାଇମ୍, ଯେନ୍ ଆକ୍ସନ୍ଟା ଲମ୍ବା ଚାଲିଛେ, ସେଟାକେ ଆମକେ ଦେଖାସି। ଯେନ୍ ଜାଗାନ କାମଟା କଣ୍ଟିନ୍ୟୁ ଥିବା, ଆକ୍ସନ୍ ଥିବା, ସେ ଆକ୍ସନ୍ଟା ଦେଖାସି। ତ ଇନ ଦେଖ, ଯେନ୍ ମୁଇଁ ପାଷ୍ଟ ପରଫେକ୍ଟର କଥା କହୁଛେଁ, ପାଷ୍ଟ ପରଫେକ୍ଟରେ ହେଡ୍ ଲାଗ୍ସି, ତାରପରେ I had, ଆଉ ପାଷ୍ଟ ପ୍ରୋଗ୍ରେସିଭ୍ର ଭାର୍ବରେ କାଣା ଲାଗ୍ସି? ଫୋର୍ଥ ଫର୍ମ ଲାଗ୍ସି। ତ ଇ ଦୁହିଟା କମ୍ବିନେସନ୍ ହେଇକରି ଆମର୍ ବନିଛେ କାଣା? Past perfect progressive or continuous tense। ତ ତାର୍ ଓଡ଼ିଆ ଆମେ ଦେଖମା ବାକ୍ୟର। ମୁଁ ଯାଇ ଆସୁଥିଲି। ମୁଁ ଯାଇ ଆସୁଥିଲି ବେଲେ ଗୁଟେ ନିର୍ଦ୍ଦିଷ୍ଟ ଗୁଟେ ସମୟରେ ଆମେ ପାଷ୍ଟରେ, ଅତୀତ କାଳରେ ଆମେ ଚାଲବାରଟା ଷ୍ଟାର୍ଟ କରିଥିନା, ଆଉ ସେଟା ଦୁଇ ନମ୍ବର ଆକ୍ସନ୍ ହେବାର୍ ତକ୍ ତାର୍ ମାନେ ଇ କାମଟା ଚାଲିଛେ। ଲେକିନ୍ କେତେବେଲେ ତକ୍ ସେଟା ଚାଲଲା, ଏତେବେଲେ ତ କାଣା ହେଲା ସେଟା ଆମେ ନି ଜାନି। ବଟ୍ ଆମେ ଏତ୍କି ଜାନୁଛୁଁ ଯେ ଗୁଟେ ଲଙ୍ଗ୍ ଆକ୍ସନ୍ଟେ ପାଷ୍ଟରେ ଗୁଟେ ପଏଣ୍ଟରୁ ଷ୍ଟାର୍ଟ ହେଲା ଆଉ ପାଷ୍ଟ ହିଁ ଖତମ୍ ହେଇଛେ, ଲେକିନ୍ ଇନ ଖତମ୍ ହେବାରଟା, ସରବାରଟା ଆମେ ଇନଫରମେସନ୍ ନି ପାଇ, ବଟ୍ ସେଟା ଗୁଟେ ଲମ୍ବା ଟାଇମ୍ ତକ୍ ଚାଲିଛେ। କେତେବେଲେ ତକ୍ ଚାଲିଛେ? 2 ନମ୍ବର ଆକ୍ସନ୍ ହେବାର୍ ତକ୍। ଆମ୍ଭେମାନେ ଯାଇ ଆସୁଥିଲୁ, ଯାଇ ଆସୁଥିଲୁ। ତୁମେ, ଦ୍ୱିତୀୟ ପୁରୁଷ ଏକ ବଚନ, ତୁମେ ଯାଇ ଆସୁଥିଲ। ତୁମେମାନେ ଯାଇ ଆସୁଥିଲ। ସେମାନେ ଯାଇ ଆସୁଥିଲେ। ସେ, ପୁଲ୍ଲିଙ୍ଗ ଶବ୍ଦ, ପୁଲ୍ଲିଙ୍ଗ ଲାଗି ଆସିଛେ ଇଟା। ସେ ଯାଇ ଆସୁଥିଲା। ସେ ସ୍ତ୍ରୀଲିଙ୍ଗ ଯାଇ ଆସୁଥିଲା। ଇଟା ତୁମେ ଏନ୍ତା ନି ବୁଝ ଯେ ଗୁଟେ ନିକି ଗଲା ଆଉ ଫେର୍ ଗୁଟେ ନୁ ଫେର୍ ରିଟର୍ନ ଆଏଲା, ହେନ୍ତା ନାଇଁ। ସେ ଯାଇ ଆସୁଥିଲା ବେଲେ କାଣା, ସେ ଗଲା ଆଉ ଫେର୍ ଆଏଲା? ନାଇଁ, ହେନ୍ତା ନାଇଁ। ଇଟା ତୁମର୍ କାଣା, ଗୁଟେ ଲମ୍ବା ଟାଇମ୍ରେ ଗୁଟେ କାମଟେ ଷ୍ଟାର୍ଟ ହେଲା ଆଉ ଗୁଟେ ନିର୍ଦ୍ଦିଷ୍ଟ ସମୟ ତକ୍ ସେଟା ଚଲଲା। ସେ ଜାଗାନୁ ଆମେ ସେ ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ଆମେ ବ୍ୟବହାର କରସୁଁ। ତ ଇଟା ଥିଲା ତୁମର୍ କାଣା, ଷ୍ଟେଟମେଣ୍ଟ ବା ଆଫର୍ମେଟିଭ୍ ବା ପଜିଟିଭ୍ ସେଣ୍ଟେନ୍ସର ଷ୍ଟ୍ରକ୍ଚରଟା। ଦେନ୍ ଆମେ ନେଗେଟିଭ୍ ନିକେ ଯିମା। Subject plus had plus not plus been plus verb ର ଫୋର୍ଥ ଫର୍ମ। I had not been going. We had not been going. You had not been going. You had not been going. He had not been going. She had not been going. They had not been going. ଦେଖ, ମୁଁ ଯାଇ ଆସୁଥିଲି ବେଲେ ଇଟା କାଣା ହେଇଯିବା? ମୁଁ ଯାଇ ଆସୁ ନଥିଲି। ମୁଁ ଯାଇ ଆସୁ ନଥିଲି। ଅର୍ଥାତ୍ ମୁଇଁ ଗୁଟେ ଜାଗାନ ଲମ୍ବା କାମକେ ଷ୍ଟାର୍ଟ କରିଥିଲି ଗୁଟେ ଲମ୍ବା ଟାଇମ୍ ତକ୍, ଇଟା ମୁଇଁ ନି କରୁଥାଇ ବେଲେ କାଣା, ମୁଇଁ ଗୁଟେ ଜାଗାନ ଲମ୍ବା କାମ ତକ୍ ମୁଇଁ କରି ହିଁ ନି, ବେଲେ ମୁଇଁ ସେ ଲମ୍ବା ଆକ୍ସନ୍ ତ ମୁଇଁ କରିନି, ତ କାଣା ହେଲା? ମୁଁ ଯାଇ ଆସୁ ନଥିଲି। ଆମ୍ଭେମାନେ ଯାଇ ଆସୁ ନଥିଲୁ। ତୁମେ ଯାଇ ଆସୁ ନଥିଲ। ତୁମ୍ଭେମାନେ ଯାଇ ଆସୁ ନଥିଲ। ସେ ପୁଲ୍ଲିଙ୍ଗ, ସେ ଯାଇ ଆସୁ ନଥିଲା। ସ୍ତ୍ରୀ, ସ୍ତ୍ରୀଲିଙ୍ଗ ଲାଗି ଆସିଛେ, ସେ ଯାଇ ଆସୁ ନଥିଲା। ସେମାନେ ଯାଇ ଆସୁ ନଥିଲେ। ତ ଇଟା ହେଲା ଆମର୍ ଓଡ଼ିଆ ଅନୁବାଦ ସେଣ୍ଟେନ୍ସର, ନେଗେଟିଭ୍ ସେଣ୍ଟେନ୍ସର। ଠିକ୍ ଅଛେ? ତ ଯେନ୍ ଜାଗାନ ଆମେ କାଣା କରସୁଁ, ନଟ୍ ଲଗେଇକରି ବାକ୍ୟକେ ନେଗେଟିଭ୍ ବନାସୁଁ। ତ ନଟ୍ଟା କେନ ଲାଗ୍ସି? ଠିକ୍ ହେଲ୍ପିଂ ଭାର୍ବ ହ୍ୟାଡ୍ର ପରେ, ହେଲା, ଯାହାର ଦ୍ୱାରା ବାକ୍ୟଟା କାଣା ବନସି? ନେଗେଟିଭ୍ ବନିଯାଏସି, ଷ୍ଟେଟମେଣ୍ଟର ତାର୍ ବିପରୀତ ବନିଯାଏସି। ଠିକ୍ ଅଛେ? ତ ନଟ୍ ଇନ ଲାଗଲା। ଦେନ୍ ଆମେ ଦେଖମା ଇଣ୍ଟରୋଗେଟିଭ୍ ସେଣ୍ଟେନ୍ସରେ ଯେନ୍ଟା ପ୍ରଶ୍ନ ବାକ୍ୟ ଅଛେ। ଇଣ୍ଟରୋଗେଟିଭ୍ ସେଣ୍ଟେନ୍ସେସ୍। ଦେଖ ଷ୍ଟ୍ରକ୍ଚର। ହେଲ୍ପିଂ ଭାର୍ବ ଆଗକେ ଯିବା, ତ ହ୍ୟାଡ୍ ଯିବା ଆଗକେ, ହ୍ୟାଡ୍ ପ୍ଲସ୍ ସବଜେକ୍ଟ ପ୍ଲସ୍ ଭାର୍ବର, ଆଚ୍ଛା, ବିନ୍, ତାରପରେ ଭାର୍ବର ଫୋର୍ଥ ଫର୍ମ। Had I been, had I been going? ତ ଇଟା ତମେ ନିଜେ ନିଜେ ଯଦି କିଏ କହେଲା ବୋଇଲେ ତମେ କହୁଛ ଯେ ମୁଇଁ ଗୁଟେ ଲମ୍ବା କାମ, ଆକ୍ସନ୍ ପାଷ୍ଟରେ କରୁଥିଲି କେଁ ବୋଲିକରି। ତ had I been going, ମୁଁ ଯାଇ ଆସୁଥିଲି କି, ମୁଇଁ ଯାଉଥିଲି କେଁ, ମୁଁ ଯାଇ ଆସୁଥିଲି। ଇଟା ଆମର୍ ଷ୍ଟେଟମେଣ୍ଟରେ କାଣା ଲେଖ୍ସୁଁ ଆମେ? ମୁଁ ଯାଇ ଆସୁଥିଲି। ଏନେ କି ଗୁଟେ ଲଗାଲେ ତାର୍ ଓଡ଼ିଆ ବନ୍ସି, ମୁଁ ଯାଇ ଆସୁଥିଲି କି? Had we been going? ଆମେ ଯାଉଥିଲୁ କେଁ? ଆମ୍ଭେମାନେ ଯାଇ ଆସୁଥିଲୁ କି? Had you been going? ତୁମେ ଯାଇ ଆସୁଥିଲ କି? ଗୋଟେ ସିଙ୍ଗୁଲାର ଗଲା, ଗୋଟେ pleural. Had you been going? ତୁମ୍ହେମାନେ ଯାଇ ଆସୁଥିଲ କି? ତୁମ୍ହେମାନେ ଯାଇ ଆସୁଥିଲ କି? Had he been going? ସେ ଯାଇ ଆସୁଥିଲା କି? Had she been going? ସେ ଯାଇ ଆସୁଥିଲା କି? ଇଟା ପୁଲ୍ଲିଙ୍ଗ ଏ, ଆଉ ଇଟା ସ୍ତ୍ରୀଲିଙ୍ଗ ଲାଗି ଆସିଛେ। Had they been going? ସେମାନେ ଯାଇ ଆସୁଥିଲେ କି? ତ ଇଟା ମାନେ କାଣା ହଉଛେ? କ୍ୱେଶ୍ଚନ୍ ଉଠୁଛେ। କ୍ୱେଶ୍ଚନ୍ ଉଠୁଛେ ବେଲେ ଇ କ୍ୱେଶ୍ଚନ୍ଟା କାହାର ଲାଗି ବନୁଛେ? ଇମାନଙ୍କର ବାବଦରେ କି ଇମାନେ ଆଗନୁ କହିଥିଲେ, କିନ୍ତୁ ଇମାନକେ ଜଣେ ଡାଉଟ୍ କରଲା କି ଇମାନଙ୍କର ବାବଦରେ ଜଣେ ପଚରାଲା, ସେ ଜାଗାନ ସେ ମୋର୍ ବାବଦରେ ପଚରାଲା ଯେ ମୁଇଁ ଗୁଟେ ପାଷ୍ଟରେ ଗୁଟେ ସମୟାଥି ଗୁଟେ ଜାଗା ନିକେ ମୁଇଁ ଯାଉଥିନି। ତମେ ମନେ କର ଯେ ମୁଇଁ ପାଷ୍ଟରେ, ମୁଇଁ ଅତୀତ କାଳରେ, ଅର୍ଥାତ୍ ମୁଇଁ ମୋର୍ ଗତକାଲି ହଉ, ମୁଇଁ ଗୁଟେ ଜାଗା ନିକେ ଯାଉଥିଲି। ତ ସେ କଥାକେ ଜଣେ ବିଶ୍ୱାସ ନି କଲା, ହେଲା, ସେ କଥାକେ ଜଣେ ବିଶ୍ୱାସ ନି କଲା। ଆଉ ଅଲଗା ଲୋକକେ କହେଲା ମୁଇଁ ଯାଉଥିନି ବୋଲିକରି, ବେଲେ ସେ ଜାଗାନେ ତାକର୍ ଯୁକ୍ତିତର୍କ ସମୟରେ କାଣା ହେଲା? ମୁଁ ଆସୁଥିଲି କି? କିମ୍ବା ଏନ୍ତା ଭାବ ଯେ ସେ ଯାଉଥିଲା ସମୟାନ କାହାକେ ଗୁଟେ ଢୁସିକରି ପଲେଇ ଆଇଛେ। ତ ସେ ପିଲାଟା ଆଉ ଗୁଟେ ପିଲାକେ ଇତାର୍ ଭଲିଆ ସାର୍ଟ ପିନ୍ଧିଥିଲା ବୋଲିକରି ସେ ଆସିକରି କହୁଛେ ଯେ ଇ ହେନ ଯାଉଥିଲା ବୋ। ବେଲେ ଇ ଗୋସାଁ ଯାହାର୍ ସାଙ୍ଗେ ଥିଲା, ସେ କହୁଛେ ଯେ ମୁଇଁ ଯାଉଥିନି କେଁ, ମୁଇଁ ଯାଉଥିନି କେଁ, ତୁଇ ଦେଖଲୁ ମତେ ଯାଉଥିନି, ମୁଇଁ ଥୋଡ଼େ ଢୁସନି। ହେନ୍ତା ବଲେ ତାକର୍ ଭିତରେ ବାତଚିତ୍ ହଉଛେ। ତ ସେ ଜାଗାନେ ଆମେ କାଣା କହୁଛୁଁ? ମୁଇଁ ଯାଉଥିନି କେଁ, ତୁଇ ଦେଖଲୁ, ମୁଇଁ ଯାଉଥିନି କେଁ, ଆମେ ଏନ୍ତା କହେସୁଁ। ତ ସେ ଜାଗାନ ଆମେ କାଣା ଲଗାମା? Had I been going? ମୁଇଁ ଯାଉଥିନି କେଁ? ବୋଲେ ସେ ଜାଗାନ କାଣା ହଉଛେ? ଇଟା ପ୍ରଶ୍ନ ବନୁଛେ କାହାର ଲାଗି? ଗୋଟେ ପାଷ୍ଟରେ ଗୋଟେ ଲମ୍ବା ଆକ୍ସନ୍ଟେ ଚାଲିଥିଲା, ତାର୍ ପ୍ରଶ୍ନ ଯେତେବେଲେ ବନବା, ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ ଯେତେବେଲେ ବନବା, ତ ଷ୍ଟ୍ରକ୍ଚରଟା କାଣା ହେବା? ହେଲ୍ପିଂ ଭର୍ବଟା ଆଗକେ ଯିବା, then subject, then been, then ଭାର୍ବର ଫୋର୍ଥ ଫର୍ମ, ଯେନ୍ଟା ଆମେ ING ଲଗେଇକରି ବନାସୁଁ, ସେଟା ଆମେ ବନାମା। ତ ଇଟା ହେଲା ତୁମର କାଣା? ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ, ଯେନ୍ ଜାଗାନ ହେଲ୍ପିଂ ଭର୍ବଟା ଆଗକେ ଯିବା। ହେଲା, ଆଉ past perfect, past perfect progressive ଆଉ ପାଷ୍ଟ ସିମ୍ପୁଲଟା ବି, ଇ ସବୁ ଇଜି ଏ, କାରଣ ଇ ଜାଗାନ ତମର ପ୍ରେଜେଣ୍ଟ ଟେନ୍ସର present perfect, present progressive tense ଭଲିଆ have ଜାଗାନ ହେଜ୍ ନି ଲାଗେ। ଇନ ସବୁ ଜାଗାନ ହେଡ୍, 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 ହେଡ୍ ଲାଗ୍ବା। ସବୁ ଜାଗାନ ବୋଇଲେ ଆମର କାଣା? ଆମର ତିନିଟା ପର୍ସନ୍ ଅଛେ। କେନ୍ କେନ୍ଟା? ପ୍ରଥମ ପୁରୁଷ, ଦ୍ୱିତୀୟ ପୁରୁଷ, ତୃତୀୟ ପୁରୁଷ। ଯିଏ ସ୍ପିକର ଏ ଫାର୍ଷ୍ଟ ପର୍ସନ୍, ଯିଏ ଲିସନର ଏ ହେଲା ସେକେଣ୍ଡ ପର୍ସନ୍। ଦୁଇଟା ଯାହାର ବିଷୟ ବି କଥା ଲାଗବେ, ଅର୍ଥାତ୍ I, we, you କେ ଛାଡ଼ି କରି ବାକି ଯାହା ଯାହା ବି ଅଛେ, ସବୁ ତ ଆମର ଥାର୍ଡ ପର୍ସନ୍ ଏ। ତ ସେ ଜାଗାନ ଇନ ସବୁନ କାଣା ହେବା? ତିନି ପର୍ସନ୍ ଜାଗାନ ହିଁ ଆମର ହେଡ୍ ବ୍ୟବହାର ହେଇଛେ। ତ ଇଟା ସବୁରୁ ପୁରା ଇଜି ଟେନ୍ସ ଏ, ଇଜି ଷ୍ଟ୍ରକ୍ଚର ଏ। ଖାଲି ଆମକେ ଇଟା ଦେଖବାର ଅଛି ଯେ ସିଚୁଏସନ୍ କାଣା କହୁଛି। ସିଚୁଏସନ୍ ଆକର୍ଡିଂ ଆମେ ସିମ୍ପଲ୍ ପାଷ୍ଟକେ ବ୍ୟବହାର କର୍ମା, ସିଚୁଏସନ୍ର ଆକର୍ଡିଂ ଆମେ ପାଷ୍ଟ ପରଫେକ୍ଟକେ ବ୍ୟବହାର କର୍ମା, ଆଉ ସିଚୁଏସନ୍ ଆକର୍ଡିଂ ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ ବନାମା। ଠିକ୍ ଅଛେ? ଦେନ୍ ଦେଖ, ନେଗେଟିଭ୍ ଆଉ ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ। ହେଡ୍ ଆଗକେ ଯିବା, ସମସ୍ତଙ୍କର ଲାଗି ହେଡ୍ ଲାଗ୍ବା, plus subject plus not plus been plus ଭାର୍ବର fourth form. ଆଉ ଯଦି ହେଡ୍କେ ଆଉ ନଟ୍କେ ଯଦି ଆମେ ଯୁଡ଼ି କରି ଲେଖ୍ମା, ବେଲେ ଇଟା ହେଡେଣ୍ଟ ହେବା। ଆଉ ଯେନ୍ ଜାଗାନ ଇଏ କାଣା ହେବା, ଇତାର୍ ସାଙ୍ଗେ ଲାଗ୍ବା ବଲେ ଇଏ ଆଘୁ ପଲେଇ ଯିବା, ଦେନ୍ ଆସ୍ବା subject plus been plus ଭାର୍ବର fourth form. ତ ଷ୍ଟ୍ରକ୍ଚର ଦୁଇ ପ୍ରକାରେ ବନବା। ଗୁଟେ ବନବା ହେଡ୍ ଆଉ not ଅଲଗା ଅଲଗା, ଆଉ ଯେନ୍ ଜାଗାନ ଗୁଟେ ସାଙ୍ଗେ ରହେବା ବଲେ ସେନ କାଣା ହେବା? ଦୁହିଟା ଆଗକେ ଯିବା। କ୍ଲିୟର? ଆଉ ମୁଇଁ ବତେଇଥିନି ଦୁହି ଷ୍ଟ୍ରକ୍ଚର କେନ୍ଥି ଲାଗି ଏ। ଯଦି ଆମେ କେନ୍ସି ଜାଗାନ ରାଇଟିଂ କରୁଛୁଁ, ଏସେ ଲେଖୁଛୁଁ, କେନ୍ସି ଲେଟର୍ ଲେଖୁଛୁଁ, କେନ୍ ଆନ୍ସର୍ ରାଇଟିଂ କରୁଛୁଁ, ସେ ଜାଗାନ ଆମେ ହେଡ୍ ଆଉ ନଟ୍କେ ସେପାରେଟଲି ଲେଖ୍ମା। ଯେତେବେଲେ ଆମେ ସ୍ପୋକନ୍ ଆମେ କହୁଛୁଁ, କାହାନ କଥାବାର୍ତ୍ତା ଲାଗୁଛୁଁ, ବେଲେ ସେ ଜାଗାନ ଆମେ ହ୍ୟାଡେଣ୍ଟ ଅର୍ଥାତ୍ ନଟ୍‌କେ ସାଙ୍ଗେ ଲଗେଇକରି କହେମା। ହେଲା? ତ ଦେଖ, had I not been going? ଭାବ, ସେ କ୍ୱେଶ୍ଚନ୍ ଢୁସି ତ ଦେଇଛେ, ତାର୍ ସାଙ୍ଗଟେ ବି କହୁଛେ, ସେ ବିଶ୍ୱାସ ହିଁ ନି କରବା, ମୁଇଁ ନି ଯାଉଥେଇ ବୋ, ଅଲଗା ଲୋକ୍ କିଏ ଢୁସିଛେ, ଅଲଗା ଲୋକ୍ କିଏ ଢୁସିଛେ ବୋଲିକରି। ହେଲା? ତ ସେ କହୁଛେ, ନାଇଁ, ତୁଇ ନି ଯାଉଥେ କେଁ, ତୁଇ ନି ଯାଉଥେ କେଁ? ହେଲା? ତ ଇନ କାଣା ହଉଛେ, ମୁଇଁ ନି ଯାଉଥେଇ ବୋଲିକରି ସେ କହେଲା ବିଚରା। ତାରପରେ ଟେନସନ୍ ଥି କହିଦେଲା କି ହଁ, ମୁଇଁ ନି ଯାଉଥେଇ କେଁ? ବୁଝିପାରଲ? ତ ଲମ୍ବା ଆକ୍ସନ୍‌ଟା ପାଷ୍ଟରେ ହେଇଛେ, ସେ ତାର୍ ଭିତରେ ଇଟା ଯୁକ୍ତିତର୍କ ଏ। ଓଡ଼ିଆ କେନ୍ତା ବନବା? ମୁଁ ଯାଇ ଆସୁଥିଲି, ଆସୁନଥିଲି, ମୁଁ ଯାଇ ଆସୁ ନଥିଲି କି? ହଁ, ସିଚୁଏସନ୍ ଯଦି ଏନ୍ତା ବନାମା ଧର କି ତମେ ଦୁଇ ଲୋକ୍ ଚାଲି ଚାଲି ଆସୁଥିଲ, ହେଲା, ଦୁଇ ଲୋକ୍ ତମେ ଚାଲି ଚାଲି ଆସୁଥିଲ, ଆଉ ତମେ ଗୁଟେ ଇନସିଡେଣ୍ଟଟେ ଦେଖଲ, କାଣା ଗୁଟେ ଇନ ଘଟଣାଟେ ଘଟିଛେ, ତ ତୁମେ ଯାଇକରି 3 ନମ୍ବର ବ୍ୟକ୍ତିକେ କହେଲ। ତ ଏଟା କାହାକେ ଗଲା? ସିକେ କହେଲା ଯେ ଆମେ ଆସୁଥିଲୁ ବୋ, ଆଉ ଏନ୍ତା ଗୁଟେ ଜିନିଷ୍କେ ଆମେ ଦେଖିଲୁ। ତ ଇନ ସିଟା ବିଶ୍ୱାସ ନି କଲା। ତ ଇଏ କାଣା କହେଲା? ମୁଇଁ ନି ଆସୁଥିଲି କେଁ, ମୁଇଁ ନି ଆସୁଥାଇ, ଏନ୍ତା ବୋଲିକରି କହେଲା। ତ ଇଏ କାହାକେ କହୁଛେ? ବିକେ କହୁଛେ, ମୁଇଁ କହିଦେବୋ, ମୁଇଁ ନି ଆସୁଥାଇ କେଁ, ମୁଇଁ ନି ଆସୁଥାଇ କେଁ? ତ ଅର୍ଥାତ୍ ଆସବାର୍ କାମଟା ଇ ଭାବୁଛେ ନି ଦେଖି ବୋଲିକରି, ମୁଇଁ ନି ଆସୁଥାଇ କେଁ? କାହାକେ କହୁଛେ? ବିକେ କହିଦେ ବୋଲଛେ। ତ ବିଟା ଫେର୍ ତାକେ କନଫର୍ମ କରୁଛେ। ତ କହେବାର୍ କଥା ହେଲା ଯେ ଇଣ୍ଟରଗେଟିଭ୍ ବା ନେଗେଟିଭ୍ ଆମକେ ବିପରୀତ ବି ଦେଖାବାର୍ ଅଛେ, ପ୍ଲସ୍ ପ୍ରଶ୍ନକେ ବି ଦେଖାବାର୍ ଅଛେ ବେଲେ ଆମେ କାଣା ନେଗେଟିଭ୍ ଇଣ୍ଟରଗେଟିଭ୍ ସେଣ୍ଟେନ୍ସଟା ବନାସୁଁ। ଆଉ ନେଗେଟିଭ୍ ଇଣ୍ଟରଗେଟିଭ୍ ସେଣ୍ଟେନ୍ସର ଷ୍ଟ୍ରକ୍ଚରଟା had plus subject plus not plus been plus ଭାର୍ବର fourth form ବନସି। ନଟ୍‌କେ ଯେତେବେଲେ ଆମେ ହ୍ୟାଡ୍ ସାଙ୍ଗେ ଆଟାଚ୍ କରି କରି ଲେଖ୍ମା, ସେତେବେଲେ କାଣା ହେବା? ହ୍ୟାଡ୍ ନଟ୍‌ଟା ହ୍ୟାଡେଣ୍ଟ ହେଇଯିବା। ଆଉ ହ୍ୟାଡେଣ୍ଟଟା ପୁରା ଆଗଡ଼େ ଯାଇକରି ଲାଗ୍ବା, ତାରପରେ ଯାଇକରି ସବଜେକ୍ଟ, ତାରପରେ ବିନ୍, ତାରପରେ ଭାର୍ବର ଫୋର୍ଥ ଫର୍ମ ଆସ୍ବା। ଠିକ୍ ଅଛେ? ତ ବାକି ପୋର୍ସନ୍ ମାନଙ୍କର ସେଣ୍ଟେନ୍ସ ଦେଖ। Had we not been going, had you not been going, had you, ଗୋଟେ ସିଙ୍ଗୁଲାର, ଗୋଟେ plural, had you not been going, had he not been going, had she not been going. Had they not been going. ମୁଁ ଯାଇ ଆସୁ ନଥିଲି କି? ଆମ୍ଭେମାନେ ଯାଇ ଆସୁ ନଥିଲୁ କି? ତୁମେ, ଦ୍ୱିତୀୟ ପୁରୁଷ ଏକ ବଚନ, ତୁମେ ଯାଇ ଆସୁନଥିଲ କି? ତୁମେମାନେ ଯାଇ ଆସୁ ନଥିଲ କି? ସେ ଯାଇ ଆସୁ ନଥିଲା କି? ସେ ଯାଇ ଆସୁ ନଥିଲା କି? ସେମାନେ ଯାଇ ଆସୁ ନଥିଲେ କି? ତ ଦେଖ, ଇନ ନଟ୍ ଲଗେଇକରି ଆମେ ଇଣ୍ଟରୋଗେଟିଭ୍ ସେଣ୍ଟେନ୍ସର ତାର ନେଗେଟିଭ୍ ଆମେ ବନାନା। କ୍ଲିୟର? ତ ଏବେ ଆମେ ଯେତ୍କି ବି ଷ୍ଟ୍ରକ୍ଚର ଇଟା ଦେଖନା, ଇଟା କାଣା ହଉଛେ ଯେ ମୁଇଁ ତମକେ ବିନା ଅବଜେକ୍ଟରେ ପଢ଼ଉଛେଁ, ଅର୍ଥାତ୍ କେନ୍ସି ବି ଲମ୍ବା କାମଟା ଆମେ ଯଦି କହେମା କିଛି କାମଟେ କରୁଛୁଁ ବୋଲିକରି, ତ ଫିର୍ ମୁଇଁ ଯାଉଛେଁ ବୋଇଲେ ମତେ ଫିର୍ ସେନୁ ଦେଖାବାର୍ ପଡ଼ବା, ସେ କାମକେ ଦେଖାବାର୍ ପଡ଼ବା। କିନ୍ତୁ ମୁଇଁ ଷ୍ଟ୍ରକ୍ଚର ଏବେ ଖାଲି ବତାବାର୍ ଲାଗି ମୁଇଁ କାଣା ବିନା ଅବଜେକ୍ଟରେ ମୁଇଁ ତମକେ ବତଉଛେଁ, ହେଲା। ନାହେଲେ ଯେନ୍ତା ଯଦି ବନାତା ବୋଇଲେ କାଣା ହେବା? I had been studying before the exam, she had been cooking when guests arrived, they had been playing before it rained, we had been waiting when the bus came. ତ ମୁଇଁ ଫିର୍ ସର୍ଟ ଆକ୍ସନ୍ ମାନକେ ଦେଖାତି, ଫିର୍ ଅବଜେକ୍ଟ ମାନକେ ବି ଦେଖାତି, ବୋଇଲେ ସେଟା ତୁମେ ଆପନେ ଆପ୍ ତୁମେ ଜାନି ପକାବ। କାରଣ ଯେତେବେଲେ ତୁମେ ବୁଝି ପକାବ ଷ୍ଟ୍ରକ୍ଚର କେନ୍ତା ବନୁଛେ, ଦେନ୍ ତୁମେ ସିମ୍ପଲ୍ ପାଷ୍ଟ ପଢ଼ିଛ, ତ ସିମ୍ପଲ୍ ପାଷ୍ଟ ଲଗେଇକରି ତୁମେ ଏଟା ବନାବ। ଖାଲି ତୁମେ ଜାନ ଯେ ଇ ଜିନିଷଟା ଲାଗ୍ସି କେନ ଓ ତାର୍ ମେନ୍ ଯେନ୍ ସେଣ୍ଟେନ୍ସଟା ଅଛି, ତାର୍ ଫର୍ମଟା କେନ୍ତା ବନସି, ତାର୍ ଷ୍ଟ୍ରକ୍ଚର କେନ୍ତା ହେସି, ଯେନ୍ ଦ୍ୱାରା ଆମେ ବାକ୍ୟକେ ବନାସୁଁ। ତ ମୁଇଁ ମେନ୍ ଫୋକସ୍ କରୁଛେ ସେଣ୍ଟେନ୍ସ ବନବାର୍ ଉପରେ, ଠିକ୍ ଅଛେ? ତ କେତେଟା ଏନ୍ତା କମନ୍ ୱାର୍ଡ଼ ଅଛି ଯେନ୍ଟା କି ଆମେ, ହେଲା, କେତେଟା ଏନ୍ତା କମନ୍ ୱାର୍ଡ଼ ଅଛି ଯେନ୍ ୱାର୍ଡ଼ ମାନକୁ ଆମେ କାଣା କରସୁଁ, ଆମେ ୟୁଜ୍ କରସୁଁ ଇ ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ଅର୍ କଣ୍ଟିନ୍ୟୁଅସ୍ ଟେନ୍ସକେ ଇଏ କରବାର୍ ଲାଗି। ଯେନ୍ ଜାଗାନ ଫର୍କେ ଆମେ ବ୍ୟବହାର କରସୁଁ ଟାଇମ୍ ଦେଖାବାର୍ ଲାଗି, ଗୋଟେ ଡ୍ୟୁରେସନ୍ ଅଫ୍ ଟାଇମ୍ ଦେଖାବାର୍ ଲାଗି, ଗୋଟେ ଲମ୍ବା ସମୟ, ଡ୍ୟୁରେସନ୍ ଅଫ୍ ଟାଇମ୍, ସମୟର ତାର୍ ଲମ୍ବା ଦେଖାବାର୍ ଲାଗି ଆମେ କାଣା କରସୁଁ? ଫର୍କେ ବ୍ୟବହାର କରସୁଁ। ସିନ୍ସ ଗୁଟେ ୱାର୍ଡ଼ଟେ ଯେନ୍ଟା ଆମେ ଇଟା ବି ସମୟକେ ଦେଖାବାର୍ ଲାଗି, ଯେନ୍ଟା କି ମୁଇଁ ଏତ୍କି ବେଲୁରେ ଇଟା କରୁଛେଁ ବେଲେ କେନ୍ତା ହେବା? ଯେନ୍ତା I have been working since morning. ତ ମୁଇଁ କାଣା କରୁଛେଁ, ମୁଇଁ ସକାଲନୁ ପୁରା କାମକେ କରୁଛେଁ, ତ ସିନ୍ସ ଦେଖାନି। ତାରପରେ ବିଫୋର୍, ବିଫୋର୍ କାଣା? ପୂର୍ବରୁ, ହେଲା। ତାରପରେ when, ତାରପରେ ଟିଲ୍, ଦେନ୍ ଅନ୍ଟିଲ୍, ହେଲା। ଇ ୱାର୍ଡ଼ ମାନକୁ ଆମେ କାଣା କରସୁଁ? ବ୍ୟବହାର କରି କରି ଆମେ ଇ ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ଅର୍ କଣ୍ଟିନ୍ୟୁଅସ୍ ଟେନ୍ସରେ ଆମେ ବ୍ୟବହାର କରି କରି ବନାସୁଁ। ତ ଆମେ ମେନଲି ଆମେ ଜାନନା କାଣା, ଯେନ୍ ଜାଗାନ ଆମେ ଲଙ୍ଗ୍ ଏକ୍ସନ୍ ହଉଛେ, ଯେନ୍ଟା ପାଷ୍ଟ ହେଇଛେ, ତାରପରେ ଗୁଟେ ଏନାଦର ଗୁଟେ ପାଷ୍ଟ ଏକ୍ସନ୍ଟେ, ତାର୍ ମାନେ ପାଷ୍ଟ ସମୟରେ ହିଁ ଆଉ ଗୁଟେ ଏକ୍ସନ୍ ହେବାର୍ ତକ୍ ସେ କାମଟା ଚାଲିଛେ, ସେ ଜାଗାନ ଆମେ ଏଇଟା ବ୍ୟବହାର କରସୁଁ। ତାରପରେ ଯେନ୍ ଜାଗାନ ଗୁଟେ ଲମ୍ବା ଟାଇମ୍କେ ଦେଖାବାର୍ ଲାଗି, ଗୁଟେ ଲମ୍ବା ସମୟ ତକ୍ ଆମେ ସେ କାମକେ କରିଛୁଁ ବେଲେ ସେଟାକେ ଦେଖାବାର୍ ଲାଗି ବି ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍କେ ଆମେ ବ୍ୟବହାର କରସୁଁ, ଠିକ୍ ଅଛି? ତ ଇଟା ଆମେ ଜାନନା ଆଜି କାଣା, ପାଷ୍ଟ ପରଫେକ୍ଟ ପ୍ରୋଗ୍ରେସିଭ୍ ଅର୍ କଣ୍ଟିନ୍ୟୁଅସ୍ ଟେନ୍ସ ଯେନ୍ ଜାଗାନ ବ୍ୟବହାର ହେସି। ଠିକ୍ ଅଛି, I Hope ସମସ୍ତେ ବୁଝିପାରିଥିବ। ଆଉ ସମସ୍ତେ କ୍ଲାସ୍କେ ଭଲ୍ ଭାବେ ଦେଖିଥିବ। ତ ଦେଖ, ଯଦି କ୍ଲାସ୍ଟା ସମସ୍ତଙ୍କୁ ପସନ୍ଦ ଲାଗୁଛେ ତ ଲାଇକ୍ କରୁନ୍, ଡାଉଟ୍ ରହୁଛେ ବେଲେ କମେଣ୍ଟ କରୁନ୍, ଆଉ ସେୟାର କରବାରଟା ନି ଭୁଲୁନ୍ ଯେନ୍ସିଥିରେ ବି, ଯାହାର ଦ୍ୱାରା ଆପଣମାନଙ୍କର ଭଲିଆ ଆଉ ବି ଲୋକ୍ ପଢ଼ି ପାରବେ। ଆଉ ସବସ୍କ୍ରାଇବ୍ କରବାରଟା ନି ଭୁଲବେ। ସବସ୍କ୍ରାଇବ୍ କରବେ ବେଲେ କାଣା ହେବା କି ନୋଟିଫାଏଡ଼୍ ବି ରହେବେ ଆପଣ, ନୋଟିଫିକେସନ୍ ଆପଣମାନଙ୍କର ନିକେ ଯିବା, ବେଲ୍ ଆଇକନ୍ ପ୍ରେସ୍ କରି କରି ରଖବେ ବେଲେ। ଆଉ କେନ୍ସି ବି ନୂଆ ଭିଡ଼ିଓଟେ ଯେତେବେଲେ ସାଙ୍ଗେ ସାଙ୍ଗେ ଅପଲୋଡ଼ ହଉଛେ, ତ ଫାଷ୍ଟ ଆପଣଙ୍କର ପାଖର୍ ନିକେ ନୋଟିଫିକେସନ୍ଟା ଯିବା, ଯେନ୍ଟା ତମେ ୟୁଟ୍ୟୁବ୍ର ସ୍କ୍ରୋଲିଂ ଆଘନୁ ବି ତମର୍ ନିକେ ନୋଟିଫିକେସନ୍ ଯିବା। ଠିକ୍ ଅଛେ, ତ ଚାଲ ନେକ୍ସଟ କ୍ଲାସ୍ରେ ଆମେ ଫ୍ୟୁଚର ଟେନ୍ସକେ ପଢ଼ବାରଟା ଷ୍ଟାର୍ଟ କର୍ମା। ତ ସେତ୍କି ବେଲେ ତକ୍ ବିଦାୟ ଦିଅ। Bye bye, take care, God bless you, thanks for watching.